Hello guys, good morning, welcome back to another vlog. କେନ୍ତା ଅଛେ ସବେ? ଆଶା କରୁଛେ ସବୁ ଭଲ୍ ଥିବ। ଆଜି ହଉଛେ କେତେ ତାରିଖ ଗୋ ମା? 3 ତାରିଖ। ଆଜି ହଉଛେ 3 ତାରିଖ। ଚାଲ, ଆଜିର ଭ୍ଲଗ୍‌କେ ଷ୍ଟାର୍ଟ କର୍ମା। ଆଜି ବଢ଼ିଆ ଜିନିଷ୍ ଖାଇବାର୍ ଲାଗି ମିଲଛେ, ଯେନ୍ଟା କି ହଉଛେ ବାସି ପଖାଲ। ବାସି ପଖାଲ ଖାଇମା ମିର୍ଚା ସାଙ୍ଗେ। ଯୋ, let's go. Interesting ଜିନିଷ୍ ଇଟା ଯେ ବର୍ଷେ ପରେ, ବର୍ଷେ ପରେ। This is ବାସି ପଖାଲ। ବାସି ପଖାଲ is this. This is ବାସି ପଖାଲ। What do you mean? Time ହେଇଗଲା ଇନ 1:45। ଆଉ ଏଛେନ୍ ମୁଇଁ ଖାଇମି ଭାତ୍, ଭାତ୍ ସାଙ୍ଗେ ଅଛେ ମାଂସ ତରକାରୀ। ଆଉ କାଣା କହେମି, ତମେ ତ ଜାନିଛ, ଖାଇଲା ବେଲେ ନୋ ଭିଡିଓ ହଉ। ବୋଇଲେ ଖାଇ ସାରିଲା ପରେ ଦେଖା ହେବା। Really wanna know, no, no, la, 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 la. What do you mean? Time ହେଇଗଲା 4 ବାଜିକିନା 10 ମିନିଟ୍। ମୁଇଁ ଏଛେନ୍ ଶୋଇକିନା ଉଠଲି, ସେ ମୁହଁ ଭାଁ ଧୁଇକିନା ଏଛେନ୍ ମୁଇଁ ରେଡ଼ି ହେଉନି ଯିବାର୍ ଲାଗି ଖେଲି। ହେଲା, ତ ଟାଇମ୍ ତ ଜାନିଛ ତମେ, ସକାଲୁ ଉଠ୍ସି, ବୁଲି ଯାଏସି, ବୁଲିକିନା ହେଲେ ଏନ୍ତା କରସି, ସେନ୍ତା କରସି, ଖେଲି ଯାଏସି। ବୋଇଲେ ମୋର୍ ଟାଇମ୍ ଯେନ୍ ଅଛେ ପୁରା ବୋରିଂ। ହେଲେ ବି ମୁଇଁ ତମକେ ଇଣ୍ଟରେଷ୍ଟିଂ ଦେଖାସି ସେ ଜିନିଷ୍‌କେ, ଯେନ୍ତା ତମକେ ଭଲ୍ ଲାଗ୍ବା ଭିଡିଓ ଦେଖବାର୍ ଲାଗି। ବୋଇଲେ ଡୁ ସବସ୍କ୍ରାଇବ୍, ସବସ୍କ୍ରାଇବ୍‌ର ବଟନ୍ ଜଲ୍ଦି ଦବ, ଦିଶୁଛେ କି ନି? ଦବ ଆଉ ବେଲ୍ ଆଇକନ୍‌କେ ବି ଦବ। ତମର ସ୍କ୍ରିନ୍ ନି ଭାଙ୍ଗ ହେଲା, ସ୍କ୍ରିନ୍ ଭାଙ୍ଗଲ ବୋଇଲେ କିଏ ଦେଖବା? ବୁଝଛ ତ? ୟୁଟ୍ୟୁବର ମାନେ ବୁଝନ୍ ନି ଯେ ସ୍କ୍ରିନ୍ ଭାଙ୍ଗି ଦିଅ ଆର୍ ଦବ ବୋଲସନ୍ ଯେ ସ୍କ୍ରିନ୍ ଭାଙ୍ଗି ଗଲେ ହେଥିଲାଗି ତ ଭ୍ୟୁ ନି ବଢ଼େ। ହେଥିଲାଗି ତମ ସ୍କ୍ରିନ୍ ନି ଭାଙ୍ଗବାର ଦରକାର ନି ନ। ଆରାମ ସେ ଦବ ସବସ୍କ୍ରାଇବ୍ ବଟନ୍, ତାପରେ ବେଲ୍ ଆଇକନ୍‌କେ ବି କ୍ଲିକ୍ କର, ଅଲ୍‌କେ ଦବେଇ ଦିଅ। ଯେନ୍ତା ମୋର୍ ଭିଡିଓ ସକାଲୁ ଆସୁନ୍ ସାର୍‌କେ ତମନକେ ଜଲ୍ଦି ପହଞ୍ଚିବା, ତମେ କମେଣ୍ଟରେ ଲେଖି ପାରବ ଯେ ଫାର୍ଷ୍ଟ ଭ୍ୟୁଅର ବୋଲି। Okay, let's go to play cricket. Time ହେଲା 6:30 ଆର୍ ମୁଇଁ ଆଇଲି ଏଛେନ୍ ଘରକେ। ବଢ଼ିଆ ଜିନିଷ୍ କାଣା ହେଇଛେ ବୋଇଲେ, ଆଜି ଆମେ କେନ୍ତା ଜିତଲୁ ଜାନିଛ? ଦେଖ, ହାରତେ ତ ଯାଏସୁଁ ଆମେ, ହାରସୁଁ। ହାର୍ ତ ଖେଲେ ଛାଡ଼, ସେଟା କିଛି ଚିନ୍ତା ନାଇଁ। ଆକ୍ଚୁଆଲି ସିଙ୍ଗଡ଼ା ସିଙ୍ଗଡ଼ା ଚ୍ୟାଲେଞ୍ଜ ଥିଲା। କୈଲାଶ କହେଲା ନିଖିଲକେ ଯେ, ନିଖିଲ ଆମର ଆଡ଼େ ଥିଲା, କୈଲାଶ ଆମର ଓପୋନେଣ୍ଟ। ବୋଇଲେ ନିଖିଲ କହେଲା, ନାଇଁ, କୈଲାଶ କହେଲା ନିଖିଲକେ ଯେ, ଚାଲ, ଯିଏ ହାରବା ସେ ସିଙ୍ଗଡ଼ା ଖୁଆବା ଟିମ୍‌କେ ବୋଲି। ଠିକ୍ ଅଛେ କହେନୁ। ପିଟଲେ 6 ଓଭରେ 33 ରନ୍ କୈଲାଶ ମାନେ। ତାପରେ ଆମେ କାଣା, ଚାଲିଛେ ଆମର ଧୀରେ ଧୀରେ କରି ୱିକେଟ୍ ଗୁଟେ ଗୁଟେ ଗଲେ, ନିଖିଲ ବି ଆଉଟ୍ ହେଇଗଲା ବୋଇଲେ ସେମାନେ କାଣା ଭାବଲେ, ଆର୍ ନି ଜିତନ ବୋଇଲେ। ତାପରେ ଆମକେ, ମୁଇଁ ଆର୍ ସଲମନ ଥିନୁ, ରନେ ରନେ କଲୁ। ତାପରେ ଲାଷ୍ଟ ଓଭର ତକ୍ ଆଇଲୁ ଆମେ, କେତେ, 4 ରନ୍ ଥିଲା, ଲାଷ୍ଟ ଓଭର ତକ୍ 4 ରନ୍ ଥିଲା, ଆର୍ କୈଲାଶ ଏକା ବଲ୍ ଦେଇ ଆସି। ଆର୍ ତାପରେ ଦୁଇଟା ବଲ୍ ରହେସି ଲାଷ୍ଟକେ, ଆର୍ 4 ରନ୍ ଏକା ଥିସି। ତାପରେ କୈଲାଶ କାଣା ବଲବା, ଜିତି ଯିବ କାଁ, ତୁଇ କେ MS Dhoni ଯେ ଜିତବୁ କାଁ ବୋଲସି, ହେଲା। ବୋଇଲେ ମୁଇଁ ବି କହିଦେସି, ଦେଖ ଆଜ୍ ଜନା ପଡ଼ିଯିବା କିଏ MS Dhoni ଆର୍ କିଏ ହାର୍ଦ୍ଦିକ ପାଣ୍ଡ୍ୟା ବୋଲି। ହାର୍ଦ୍ଦିକ ପାଣ୍ଡ୍ୟା କାହେଲେ କହୁଛେଁ, ଯେହେତୁ ସେ ହାର୍ଦ୍ଦିକ ପାଣ୍ଡ୍ୟାର ଫ୍ୟାନ୍ ଆର୍ ଆମେ MS ଧୋନିର। ବୋଇଲେ ଏଜ୍ ହେସି ମୋର୍ ବ୍ୟାଟ୍ ଥି ଆର୍ 4 ହେଇଯାସି। ଜିତି ଗନୁ ଆମେ। ତାପରେ କୈଲାଶକେ ଚାଲ୍ ସିଙ୍ଗଡ଼ା ଖାବୁ ବୋଲେ, ହେବ, ହେବ। ଆର୍ ଆଜ୍ କା ଫେର୍ ଅଛେ CSK versus Punjab, ବୋଇଲେ କିଏ ଜିତବା ଅଛି କମେଣ୍ଟ ସେକ୍ସନ ଥି ଜଲ୍ଦି କହ। ହୋପ୍, ହୋପ୍, ହୋପ୍ CSK ଜିତୁ। ନାଇଁ ଜିତିଲେ କାଣା କରି ପାରମା? ମୁଇଁ ଏଛେନ୍ ଆସ୍ଲି ଖାଇକରି ଆର୍ ଏଛେନ୍ ମୁଇଁ ଶୁଇ ପଡ଼ିବି, ଯେହେତୁ ମତେ ନିଦ ଲାଗିଲାନି। ସରପ୍ରାଇଜ୍ କାହିଁ ଗଲା ବୁଝଛ ତ? ନି ହେଇପାରବାର୍ ସରପ୍ରାଇଜ୍ ଦେମା ସରପ୍ରାଇଜ୍। କାଏଲ୍ ଚେଷ୍ଟା କରୁଛେ ହେଲା, ନି ଆଗରୁ କହିଲେ ଭଲ୍ ଦିଶେ, ହେଲେ କାଏଲ୍ ଚେଷ୍ଟା କରୁଛେ, କାଏଲ୍ ହେବା ବୋଲେ, ଆର୍ ନି ହେଲେ ପରଦିନ ହେଲେ ଇ ଭିତରେ ସିଓର ହେଲା। Okay, good night. Video ଭଲ୍ ଲାଗଲା ବୋଲେ subscribe to my YouTube channel. Thanks for 290 subscriber. ବହୁତ ଜଲ୍ଦି କରିଦେଲ କମ୍ପ୍ଲିଟ୍। ଆଉ 300 କରିଦିଅ, ତାପରେ 400, ଏପ୍ରିଲ ଲାଷ୍ଟ ତକ୍ 400 ଦରକାର। ତମେ ମୁଇଁ, we are, bye, good night.